ତ ହ୍ୟାଲୋ ଏଭ୍ରିୱାନ୍, ଜୟ ମା ଲଙ୍କେଶ୍ୱରୀ, welcome to my vlog. ତ ଆଜି ମୋର୍ ନ୍ୟୁ ଫୋନ୍ ଆସ୍ଲା, ତ ତାର୍ ଅନବକ୍ସିଂ କର୍ମା। ତ ଦେଖବ କେନ୍ ଫୋନ୍ ଆନିଛେ, କେନ୍ତାଟା ଆନିଛେ ଦେଖବ। ଆର ଚାଲ ମୋର୍ ଫୋନ୍ର ଅନବକ୍ସିଂ ଭିଡ଼ିଓରେ, ବ୍ଲଗ୍ରେ କଣ୍ଟିନ୍ୟୁ ରୁହ। ଆର୍ ମୋର୍ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଚାଲ ବ୍ଲଗ୍ରେ କଣ୍ଟିନ୍ୟୁ ରୁହ। ତ ଫାଇନାଲି ଦେଖୁଥିବ, ଏଇଟା ହେଲା ମୋର୍ ଫୋନ୍। ତ ରିଏଲମି 12 ପ୍ରୋ ପ୍ଲସ୍ ଦେଖୁଥିବ। ମୁଇଁ ପୁରା ଚେକିଂ କରି କରି ୟୁଟ୍ୟୁବରେ ମସ୍ତ କିନା ଦେଖିକିନା ବେଲେ ବ୍ଲଗ୍ ଲାଗି ଏକା ଆନିଥିଲି ନା, ପୁରା ଭିଡ଼ିଓ ବେଲେ ଭିଡ଼ିଓ କ୍ୱାଲିଟି ତାର, ବେଲେ ସୁଟିଂ କ୍ୱାଲିଟି ଯେନ୍ କ୍ୟାମେରା କ୍ୱାଲିଟି ତାରଟା ଟିକେ ବଢ଼ିଆ ଅଛେ କିନି। ତ ବଢ଼ିଆ ବଢ଼ିଆ ତାର କ୍ୟାମେରା କ୍ୱାଲିଟି ଆସୁଛେ, ମୁଇଁ ୟୁଜ୍ କଲି ନା ବି। ତଥାପି ଅନବକ୍ସିଂର ଭିଡ଼ିଓ ବନଉଛେଁ ୟୁଜ୍ କରି କରି, ଦେଖୁଥିବ। ତ ତମେ ବି ଜାନବ କି ମୁଇଁ କାଁ ଫୋନ୍ ଆନଲି ବୋଲିକି ଏଇଟା ତମକେ ଏଇଟା ଦେଖଉଛେଁ। ତ ଦେଖୁଥିବ, ଏଇଟା କାଣା ମାନେ କାଗଜ ପତ୍ର ମାନେ, ଏଇଟା ତାର ଦେଖୁଥିବ, ଏଇଟା ତାର ସେ ପିନ୍, ସିମ୍ ଇଜେକ୍ଟର ବୋଲସନ୍ ତାହାକେ। ଏଇଟା ତାର ସେ ବ୍ୟାକ୍ କଭର୍ ଗୋଟେ ଶସ୍ତାଟା ନେଇକେ ତାରଟା ଏଟା। ତ ଦେଖୁଥିବ, ଏଦିନ ଫେର୍ କାଁ କାଁ କାଗଜ ପତ୍ର ମାନେ ବି ଅଛେ। ତ ଟୋଟାଲ୍ ମତେ ପଡ଼ିଗଲା 30,000 ଟଙ୍କା, ଦେଖୁଥିବ। ତ ଏଇଟା ହଉଛି, ଦେଖୁଥିବ, ମୋର୍ ଫୋନ୍, ଫାଇନାଲି ଦେଖୁଥିବ। ତ ଫୋନ୍ ଦେଖ, କେନ୍ତା ହେଇଛେ ଯେ ମତେ କମେଣ୍ଟ କରବ। ଦେଖୁଛ ତ, ବଢ଼ିଆ ଦିଶୁଛେ, କଲର୍ ବି ମତେ ବଢ଼ିଆ ଲାଗୁଛେ, ଡିଜାଇନ୍ ବି ବଢ଼ିଆ ଲାଗୁଛେ, ଦେଖୁଥିବ। ତ ମସ୍ତ ବଢ଼ିଆ କାମ ଦଉଛେ, ଫଟୋ ତ ଏକ ନମ୍ବର ଆସୁଛେ, ଭିଡ଼ିଓ ବି ଏକ ନମ୍ବର ଆସୁଛେ। ପୁରା ଫୋନ୍ ବି ପୁରା ସ୍ମୁଥ୍ ଚାଲୁଛେ, କର୍ଭ ଡିସପ୍ଲେ ବାଲା ରିଏଲମି 12 ପ୍ରୋ ପ୍ଲସ୍। ତ ଯଦି କିଏ କିଏ ଆନବ ବୋଲେ ବଢ଼ିଆ ଏ, 30,000 ନେ ପୁରା ମସ୍ତ ଲାଗୁଛେ। ତ ଫାଇନାଲି ଏଇଟା ଦେଖୁଥିବ, ଏଇଟା ମୋବାଇଲର ଚାର୍ଜର, ଯେନ୍ଟା କି 67 ୱାଟ୍ରଟା ଦେଖୁଥିବ। ତ ଇଆଡ଼କେ ଟାଇପ୍ C two type A, ଏଇଟା ତାର କେବଲ୍, ଚାର୍ଜିଂ କେବଲ୍ ଦେଖୁଥିବ। ତ ଏଇଟା ବାକି ଡବା ଫବା ମାନେ ଅଛେ ବେକାର ଜିନିଷ୍, ମାତ୍ର ମତେ ଭିଡ଼ିଓ ବୋଇଲେ ବ୍ଲଗ୍ ଲାଗି ଫୋନ୍ ଆନବାର ଥିଲା, ଏଟା ମୋର୍ ଡ୍ରିମ୍ଟା ପୁରା ହେଇଗଲା। ଆଉ ଦେଖୁଥିବ, ଆର୍ ଖୁବ୍ ବଢ଼ିଆ ଲାଗୁଛେ ମତେ ଫୋନ୍। ଗୋଟେ ଦିନ ୟୁଜ୍ କଲି ନା ବି ମସ୍ତ ଲାଗୁଛେ, କ୍ୟାମେରା କ୍ୱାଲିଟି ତ ପୁରା ଜବର ଅଛି। ଦେଖୁଥିବ, ବ୍ଲଗ୍ ଏବେ କ୍ୱାଲିଟି ପୁରା ବଢ଼ିକିନା ଆସ୍ବା। ତ ଦେଖୁଛ, ମସ୍ତ ଲାଗଲା। ତ ଦେଖୁଥିବ, ଫଟୋ ମାନେ ବି କେନ୍ତା ଆସୁଛେ ଦେଖ, ଫଟୋ ଦେଖେଇ ଦଉଛେ, ତାର ଫଟୋ କେନ୍ତା ଆସୁଛେ ଯେ। ତ ମସ୍ତ ଅଛେ, ଦେଖୁଥିବ, ଫଟୋ ମାନେ କ୍ୱାଲିଟି ଜବର ଆସୁଛେ ପୁରା। ଇଆଡ଼େ ତାର ରିଫ୍ରେଶ ରେଟ୍ ବି ବଢ଼ିଆ ଅଛେ, ତ ସବୁ କ୍ୱାଲିଟି ଲାଗୁଛେ। ତ ଚାଲ, ମୋର୍ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ମୋର୍ ଫୋନ୍ ତ ଦେଖଲ, କମେଣ୍ଟ କରବ କେନ୍ତା ଜଣାବ ଟିକେ। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆର୍ ଆଗକେ ଦେଖ କାଣା କାଣା ହଉଛେ, ଦେଖୁଛ ତ। ଫାଇନାଲି ମୋର୍ ଫୋନ୍ ଦେଖଲ ତ, ଅନବକ୍ସିଂ ଭିଡ଼ିଓ କେନ୍ତା ଲାଗଲା ତ ଦେଖଲ, ମୋର୍ ଫୋନ୍ କେନ୍ତା ଅଛି କମେଣ୍ଟ କରବ, ଆର୍ ମତେ କହେବ। ଆର୍ ମୋର୍ ବ୍ଲଗ୍ଟା ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବ, ମୋର୍ ଚ୍ୟାନେଲ୍କେ ଏନ୍ତା ହି ସପୋର୍ଟ କରୁଥିବ। ଦେଖୁଛ ତ, ଏବେ ବଢ଼ିଆ ବଢ଼ିଆ ଭିଡ଼ିଓ ବନାବ। ଚାଲ, ଏ ବ୍ଲଗ୍ ଏତ୍କି ନେ ରହିଲି।